ସବକୁ ଜୁହାର ବୋଲ। କହ ନା, ନା, ନୂଆଖାଇ ଜୁହାର ବୋଲ। ତୁଇ କହ। ହାଏ, ହ୍ୟାଲୋ, ଜୟ ମା ସମଲେଇ। ଆଉ ସବକୁ ଆମର ନୂଆଖାଇ ଜୁହାର। ଆଶା କରୁଛୁଁ ସବୁ ଭଲ୍ ଥିବ। ଆମେ ବହୁତ ଭଲ୍ ଅଛୁ। ଇଟା ଆମର ମ୍ୟାରେଜ୍ ପରେ ସୁନିତାର ଫାର୍ଷ୍ଟ ନୂଆଖାଇ ଆମର ଘରେ। ତ ଡେରି ନାଇଁ କରୁ, ଚାଲ ଭିଡିଓକେ ଷ୍ଟାର୍ଟ କରମା। ପୁରୋହିତ ପତର ଦରା ଖଲି ଶିଲା ହଉଛେ। ଆଉ ସେପଟେ ରାନ୍ଧା ବଢ଼ା ଚାଲିଛେ। ସେପଟେ ଦେଖିଥିବି। ଗ୍ୟାସରେ ରାନ୍ଧା ରୁନ୍ଧି ନାଇଁ ତ, ପୁରା ଦେଖୁଥିବ ଚୁହ୍ଲାରେ ରନ୍ଧା ହଉଛେ କାଠ। ଗ୍ୟାସ ଥି ନାଇଁ ରାନ୍ଧି କରି ଇଟା ମାଟି ହଣ୍ଡା ଥି ରନ୍ଧା ହଉଛେ ଆଜ୍। ଆଉ ଇଆଡ଼େ ଦେଖ, ବ୍ୟକ୍ତିମାନେ କେମିତି ଦେଖୁଛନ୍ତି, କଳା କଳା ଦେଖାଯାଉଛନ୍ତି। କଳା ସିଆଡ଼ୁ। ମୋର୍ ମା ଶାଢ଼ୀ ନାଇଁ ପିନ୍ଧବାର୍, ଶାଢ଼ୀ ପିନ୍ଧବୁ ଯା। ଇଆଡ଼େ ଦେଖ, ନଡ଼ିଆ ପୂଜା ହେଇଛି। ଇଆଡ଼େ ମୋର୍ ବୋହୂ ନଡ଼ିଆ କୁଡୁଛନ୍। ଇଆଡ଼େ ସୁନିତା ଗ୍ରାଇଣ୍ଡିଙ୍ଗ କରବାର୍। ଏ, ଆଜି ବାଟି ଯିବେ। ମସଲା ମୁସଲି ଆଗ ବାଟି ଦେ। ଏଟା ଆମର ମାଟିର୍ ଘର୍ ଗାଇସ୍, ସେପଟେ ଆମର ଘର୍ ଅଛି। ଆଉ ଏଇଟା ଆମର ମହାପ୍ରଭୁ ଘର୍ ଇଆଡ଼େ ଅଛେ, ସୋ ହେଥିର୍ ଲାଗି ଇଆଡ଼େ ରନ୍ଧା ବଢ଼ା ବି ଚାଲିଛେ। ପରଭୁ ଭିଡିଓ ନାଇଁ ବନେଇ ଯାଆନ୍ତୁ। ପରଭୁ ନାଇଁ ବନେଇ ଭିଡିଓ। ଖରା ତ ପ୍ରବଳ ହଉଛି, ଆଜବେଷ୍ଟର ଘରେ ଗରମ ଗରମ ହଉଛି। ଆଉ ଆପଣ ଗ୍ରାଇଣ୍ଡିଙ୍ଗଟା ନାଇଁ ଖାଏ? ନାଇଁ ଖାଏ। ଗୋଟା ମହାପ୍ରଭୁଟା ଅଲଗା। ଶିବାନୀ ମାନେ ଖାଇବେ। ହେ ଭଗବାନ। ତ ଶାଢ଼ୀ ସୁଢ଼ା କାନ୍ ନା ପିନ୍ଧବାର୍? ଏଟାର କାଟାକୁଟି ଚାଲା, ଏଟା ମସଲା ଗ୍ରାଇଣ୍ଡିଙ୍ଗ କରବା। ପରିବା ପୁରିବି କାଟି ସାରିକିରି ମସଲା ଗ୍ରାଇଣ୍ଡିଙ୍ଗ। କାଣା ହେଟା? ମିର୍ଚା ଜହ ଜହ କରି ଲଗ। ରାଗ ଆମ ନୂଆଖାଇ ଦିନ। ବୋଲେ ରାଗ କରବି କାଏଁ? ଏଟା ମସଲା ମସଲି ଇଏ କରୁଛନ୍। ସମାନ ଇଏ ମସଲା ବାଟବା ଗ୍ରାଇଣ୍ଡିଙ୍ଗଟା ଅନ୍ କରିଛି। ଫ୍ରିଜରେ ପାଏନ୍ ପୁନା ଟିକେ ନାଇଁ ଭରେଇ ତ ପିଇଥିଲା। ଭରମା। ଜହ ହେଇଯାଇଛି। ଟିକେ କମେଇ ଦିଅ, ତାପରେ କର। ଏବେ ଇଟା ଜହ ହେଇଛେ, ହେଥିର୍ ଲାଗି ଅଧା ଅଡ଼େଇ ଦିଅ ହେଥିରୁ। ଦୁଇଥର କରି ବାଟ। ଦେଖ, ଚୁନା ବାଟୁଛନ୍ ପିଠା ବନାବାର୍ ଲାଗି। ଆମେ ବାଟି ପିଠା ବନାସୁଁ। ହଁ, ଆମେ ବାଟି, ତୁଇ କହିଦେବୁ ଆରେ ତୁଇ। ଆମେ ବାଟି କରି ପିଠା ବନାସୁଁ, ଗ୍ରାଇଣ୍ଡିଙ୍ଗ, ଆମର୍ ମହାପ୍ରଭୁ ଗ୍ରାଇଣ୍ଡିଙ୍ଗଟା ନାଇଁ ଖାଏ, କୁଢ଼ା ଶିଲେ ବାଟା ଆସି, ତାରପରେ କାଠରେ ମହାପ୍ରଭୁଟା ନାଇଁ ରାନ୍ଧୁଁ। ହେଥିର୍ ଲାଗି ତ ମହାପ୍ରଭୁଟା କାଠରେ ରାନ୍ଧୁଛନ୍, ଗ୍ୟାସରେ ଯାଇକରି ଭାତ୍ ତୁନ୍ କାଣା କାଣା ରନ୍ଧା ରୁନ୍ଧି କରବେ। ଇ ବ୍ୟକ୍ତି ତ ହଣାରେ ବୁହି କରି ଗଲାନ। ତୁନ ରାନ୍ଧବେ ଏଛେନ୍। ରାନ୍ଧ, ରାନ୍ଧ, ତୁନ ରାନ୍ଧ। କାଏଁ କାଏଁ ତୁନ ରାନ୍ଧୁଛୁ? ପାମ୍ପଡ଼ ଛନା ହଉଛେ, ପାମ୍ପଡ଼, ପାମ୍ପଡ଼। ପିଠା, ପିଠା। ମୋର୍ ମା କେନ୍ତା କରି ଅର୍ସା ପିଠା ବନାସନ୍। ହେ ମା। ଝାଲେ ମରିଗଲୁ ନା ପଙ୍ଖା ଲଗେଇଦେବି, ତୁଇ ଟେନସନ୍ କାହିଁ ନଉଛୁ? ନିଆଁ ନାଇଁ ହେବା। ଗରମ ଲାଗି ଇନେ ଇ କୁଲରଟା ବେକାର ବେକାର ଚଲା ହେଇଛେ। ଗୋଟେ ରନ୍ଧା ରୁନ୍ଧି ଚାଲିଛେ। ଦୁଇ ମା ଝି କାଣା କାଣା କଥା ଲାଗୁଛେ ଇଆଡ଼େ। ମସଲା ଟିକେ ଛେଚି ରାନ୍ଧବା ଲାଗି। ମସଲା ଫେର୍ ଛେଚବ। ଶିବାନୀ, ତୋର୍ ଝିଅର୍ ସାଙ୍ଗେ କାଣା? ଇଏ ଝିକି ମାଖିଛେ, ଇଏ ଦେଖ ବୋ। ଇଆଡ଼େ ଦେଖ, ଦେଖ ତ। ଇଆଡ଼େ ଦେଖ। ଟମାଟର ନେଇ ଯାଉଛେ ଇଏ। ଟମାଟର ହେନେ ଅଛେ। ଏ ଦେ, ଦେ। ହେଇ ନେ ଦେଖ। ଗୁଟେ, ଗୁଟେ। କଞ୍ଚା। ସେ ଭୁଗାଟା ଆନଲୁ? ରାନ୍ଧା ବଢ଼ା ପୁରା, ରାନ୍ଧା ବଢ଼ା ପୁରା ଚାଲିଛେ ଦେଖ ଜୋରଜାରରେ। ତରକାରୀ ଶାଗ୍ ହେଲା, ସେଟା ଛାନା ଛୁନି କାଣା କାଣା କରବ ଦି? ଛତି ଛୁତା, ଦାଲି ଦୁଲା, ତରକାରୀ ତୁରକାରୀ ରନ୍ଧା ରୁନ୍ଧି ଘମାଘୋଟ ଚାଲିଛେ ତାକର୍ ମାନକର୍। ଇଆଡ଼େ ଶିବାନୀକେ ଦେଖ, ଏଟା କାହାର ଘର ଛୁଆଟେ ବୋ? ଗାଧେଇଛୁ କି ନାଇଁ ବୋ? ହଁ। ତୁଇ କାଇଁ ସେ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧି? ଆରେ, ଘରବାଲା ବାଗିର୍ ଦିଶୁଛେ। କିଏ? ଏ ଆମର୍ ବାବୁକେ ଦେଖ, ନୂଆ ଖାଉଛେ ଏଇଛେନ୍। ସଭିଏଁ ଆସ, ସଭିଏଁ ନୂଆ ଚାବ। ଇନକେ ଆସ ନାଇଁ ଦେ, ଇନେ ବଇବ। ଇନେ ହେ ଆଡ଼େ ସେ ଅଛେ। ଏନେ ବସ ନାଇଁ ଦେ। ଇଟା ଆମର୍ ନୂଆ ଖିଆ ଯେନ୍ ହେବା। ମେନ୍ ନୂଆ ଇଟା। ତାରପରେ ଆମର୍ ଯାହା ଖାଇବା ପିଇବା ଅଛେ, ସବୁ ଯାକ ବନା ହେସି, ଖାଏମୁ। ଏବେ ଆମର୍ ନୂଆ ଖିଆ ଷ୍ଟାର୍ଟ ହେଲା। ନୂଆ ଧର। ନୂଆ ଧରେ। କାହିଁ ଯାଉଛୁ ତୁଇ? ନୂଆ ଚାବି ସାର। କାହିଁ ଯିବୁ ବୋଲବି? ଦନା କାଁ କରବ? ହେଥିରେ ତ ଖିରି ଆର୍ ପିଠା ମାନ ଦେବ। ତ ଖାଉନି। ଏକଲା ଏକଲା ଖାଇ ଦଉଛେ। ତୋର୍ ଆଁଖି କମ୍ ଅଛେ, 8ଟା। ତ ସବୁ ଯାକ ବସିକରି ଖିଆ ହଉଛେ। ଗାଇସ୍, ଆମେ ନୂଆ ଖାଇ ସାରିଛୁ, ଇଆଛେନ୍ ଆମେ ଜୁହାର ଜୁଇ କର୍ମା ସବୁ ଯାକ। ଇଆଡ଼େ ପୂଜା ବଇଛି। ମୋର୍ ମାକେ ଦେଖ, ମୋର୍ ମା ହାଲିଆ ହେଇଯାଇଛି ଖାଇ କରି, ବେଶୀ ନୂଆ ଖାଇଦେଲା ଆର୍ ଶୋଇ ପଡ଼ିଛେ। ଦେଖ, ଏଇ ତାକର୍ ମେକଅପ୍ ବି ଯେନ୍ ଚାଲିଛେ ଜୁହାର ଭେଟ୍ କରବାର୍ ଲାଗି। ବାକି କହନା, ଜଲଦି ଆସ। ଆଉ ଇଆଡ଼େ ଦେଖ, ଭିଡିଓ କଲ୍‌ରେ ମୋର୍ ମା ଆର୍ ମୋର୍ ବାବା କଥା ହଉଛନ୍। ତୋତେ ପଠଉଛେ ଚାଷ ବାସକେ। ଇବା କେନ୍ତା ନାଇଁ ରହତୁ? ଇବା ଘରେ ନାଇଁ ନା ଯୁଡ଼େ ଚାଷ ବାସ ଯିବା କେ? ମାମୁଁ ଘରକର୍ ସାଙ୍ଗେ କଥା ଲାଗୁଛନ୍। ଏକ ନମ୍ବର, ଜୁହାର, ଜୁହାର। ଆଶୀର୍ବାଦ ଭଲେ ଥା। ହଁ, ହାଇ କର, ହାଇ କର କ୍ୟାମେରାକେ। ନୂଆଖାଇ ଜୁହାର ବୋଲ। ସବକୁ ଜୁହାର ବୋଲ। କହ ନା, ନା, ନୂଆଖାଇ ଜୁହାର ବୋଲ। ତୁଇ କହ। ସବୁ ଯାକ ନୂଆଖାଇ ଜୁହାର କରୁଛ, ତୁମେ କାହିଁକି କଲ? ହଁ, ଦେଖି ପାରୁଥିବ ଗାଇସ୍, ସେଟା ମାନେ ଜୁହାର ଜୁହିର କରି ଆଇଛନ୍ ମୋର୍ ବୋହୂ ମାନେ। ଇଆଡ଼େ ଦେଖ ବୋହୂ ମାନେ। ଇଆଡ଼େ ଦେଖି। ହଁ, ଭିଡିଓ ଆଇବା। ଆମେ ଯେତ୍କି ତୁନ ପରବା, ଯେତ୍କି କାଣା କରିକି ସବୁ ଯାକ ବନେଇ ଦେବେ। ପୂଜା କରୁଛୁ, ଚୁନା ବାଟୁଛୁ। ଭିଡିଓରେ ଆଇବ। ସବୁ ଭିଡିଓ। ଇଆଡ଼େ ବି ଭିଡିଓରେ ଆଇବ ଯେ। ହଁ, ଲାଇକ୍ କର, କମେଣ୍ଟ କର ବୋଲ। ହଁ, କୁହ, କୁହ, ତମେ କୁହ। କୁହ। ହଁ, ଏମାନେ ଲାଜେଇ ଲାଜେଇ ହଉଛନ୍, ଲାଇକ୍ କର, କମେଣ୍ଟ କର ବୋଇଲା ବେଲକେ। ତ ଚାଲ, ବାହାରକେ ଟିକେ ଯିମା। ପଲେଇ ଆଇଲି, ଆମର୍ ଦାସେ ଭେଟ୍ ପଡ଼ିଛନ୍, ଆମେ ନୂଆଖାଇ ଭେଟ୍ ପଡ଼ି ସାରିଲୁନ। ଆଉ ଇଆଡ଼େ ଦେଖୁଛ, ଆମର୍ ପଡ଼ା ଥି ଇଟା ଗାଁରେ ପୂଜା ଚାଲିଥିଲା, ଗଣେଶ ପୂଜା। ଦେନ୍ ଇଟା ହଉଛେ ଆମର୍ ଗାଁ। ଆଉ ଚାଲ ଆଗକେ ଯିମା, ଆଉ ଦେଖେବି ସବୁ ଯାକ। ଶିବ ଭାଇ, ଇଆଡ଼େ ଜୁହାର ଚାଲିଛେ ଆମର୍ ଗାଁରେ। ଆଉ ବି ଲୋକ୍ ମାନେ ନିହେ ଆବାର୍ ଚାଲି, ଗହଲ ଚହଲ, ଗହଲ ଚହଲ ସବୁଆଡ଼େ ହେଇଛେ। ଆର୍ ଇଆଡ଼େ ଭାଇ ଭାଇ ବନ୍ଧନ। ଇଆଡ଼େ ବ୍ଲଗ, ବ୍ଲଗ। ଆଉ ଇଆଡ଼େ God bless you, God bless you, ମତେ ଜୁହାର କଲେନ। ଭଲେ ତ, ଭଲେ ତ, ଛୁଆମାନେ ଭଲେ ତ, ଭଲେ ତ, ସବୁ ଭଲେ ତ, ସବୁ ଜୁହାର କରି ବସଲେନ। ଏ ଦୁହି ଜଣକୁ ଦେଖି ତ ଆମର୍ ଗାଁ बचपन का प्यार। God bless you. Guys, ଏତ୍କିରେ ମୋର୍ ଭିଡିଓ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବୋଲେ ଲାଇକ୍ କର, କମେଣ୍ଟ କର, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆଉ ଟିକେ ବି ପ୍ୟାର୍ ଦିଅ, ଯେନ୍ତାକି ଆମେ ଆଗକେ ଆମର୍ ଚ୍ୟାନେଲ୍ ବଢ଼ି ପାରବା। ତ ଫିର୍ ଥରେ ସବକୁ ଜୁହାର, ଟେକ୍ କେୟାର।